ସୁନ୍ଦରୀ ମାନେ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ମସ୍ତ ଅଛୁଁ। ଆଜି ଫେର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି ତ ଗୁଟେ ଲାଇକ୍ କରିଦେବେ। ସୁଖେ ସୁଖେ ନାଇଁ ବୋଲେ ତ ମୁଇଁ ବି ଇ ଫୁଲ୍ ଗୁଟେ ଦେମି ସବକେ। ତ ଚାଲନ୍ ଫିର୍ ଆଜି ଛୋଟିଆ ଭ୍ଲଗ୍‌ଟି ଷ୍ଟାର୍ଟ କର୍ମା। ଆରୁ ଏବେ ମୁଇଁ ଭିଡ଼ିଓ ଅପଲୋଡ଼ କରି ଆସିଥିନି ରୋଡ଼ ନିକେ, ଲେକିନ୍ ଭିଡ଼ିଓ ଅପଲୋଡ଼ କାଣା ହେବା, ମାନେ ନେଟୱାର୍କ ନି ଆସୁଛି, 5G ବି ନାଇଁ ପାଉଛି। 5G ପାଇଲେ ବି କିନି ଫୁଲ୍ ସ୍ପିଡ଼ ନାଇଁ କାଏଁ, 4G ପଛେ ସ୍ପିଡ଼ ଚାଲୁଥିଲା, 5G ଏତେ ସ୍ଲୋ ଚାଲୁଛେ କିନି ମତେ ମାନେ ହଲ୍ ଗାଡ଼ିକେ ଠେଲି ଠେଲି ନଉଛେ ବାଗି ଫିଲ୍ ହଉଛେ। ତ ଯାଏସି ଫେର୍ ମୋର୍ ମାନେ ଯେନ୍ ଜାଗାରେ ଆଇସି ନେଟୱାର୍କ ହେଇଥି, ନାହେଲେ ଫେର୍ ଭାଗି ଯିବା। ତ ବୋର୍ ଲାଗୁଥିଲା, ଭାବଲି ଚାଲ ଭିଡ଼ିଓ ଷ୍ଟାର୍ଟ କରି ପକାସି। ଆଜ୍ କିନି ମତେ ଯିବାର ଅଛି ଟେଲର ମେସିନ୍‌ଟେ ଆନି, ସେଟା ନେକ୍ସଟ ଭ୍ଲଗ୍ ଭିଡ଼ିଓରେ ଆସବା, କେନ୍ଥି ଲାଗି ମୁଇଁ ଦିନକା ଦୁଇଟା ଭିଡ଼ିଓ ସୁଟ୍ କରସି। ଆରୁ ଦେବାବୁ ଆମର ବଜାରରୁ ଆସିଲେ ଯେ କରି ଯିମା ବୋଲଛେ, ଆଜ୍ ଶୁକ୍ରବାର କିନି ଟିକେ ଜଲ୍ଦି ଆସିବେ, ହେଥିର୍ ଲାଗି। ତ ମୁଇଁ ଟେଲର ମେସିନ୍ ଗୁଟେ ଆନସି, କାରଣ ବହୁତ ଦିନରୁ ମୋର ଇଚ୍ଛା ଅଛି, ଦିଲ୍‌ର ଖ୍ୱାହିଶ ଅଛେ। ଲୋକମାନଙ୍କର ଖ୍ୱାହିଶ ଥିସି କିନି ସୁନା ରୂପା ଇଟା ଘିନମି, ହେଟା ଘିନମି। ଟିକେ ମୋର୍ କିନି ଖ୍ୱାହିଶଟେ ଅଛି ଛୋଟ ବେଲୁ ଏଖା ଯେ ଟେଲର ମେସିନ୍‌ଟେ ଘିନମି ବୋଲିକରି। ଚଲା ହେନେ ଚଲା ହେନେ କିନି ଘିନି କରି ରଖିଥିମି, ହେଟା ମୋର୍ ମନର ଦିଲ୍‌ର ଖ୍ୱାହିଶ ଅଛି। ଦିଲ୍ଲୀର ଖ୍ୱାହିଶ ନାଇଁ, ଦିଲ୍‌ର ଖ୍ୱାହିଶ ଅଛି। ଆଜ୍ କିନି ମତେ ସେ ହେୟାର ରିମୁଭାଲ୍ ପ୍ୟାକ୍ ଲଗାବାର ଅଛି, ଦେଖିମି ଫିର୍, ମାନେ ରିମୁଭ୍ ହେବା କି ନି ଯେ। ମୋର୍ ବହୁତଟେ ହେୟାର ଅଛି, ବାଲ୍, ମାନେ ହାତରେ ତ ବହୁତ କମ୍ ଅଛି, ଲେକିନ୍ ଗୋଡ଼ରେ ବହୁତ ଅଛି, ତ ହେଥିର୍ ଲାଗି ମଙ୍ଗେଇଛେଁ। ସେଟା କିନି ଫେସ୍‌ରେ ବି ଲଗେଇ ହେବା, ଯଦି ଭଲ୍ କାମ ଦଉଛି ବେଲେ ଇନ ଆପଣମାନଙ୍କୁ ଲିଙ୍କ୍ ପ୍ରଡକ୍ଟ ବକ୍ସରେ ଟ୍ୟାଗ୍ କରି ଦେଇଥିମି। ଆର୍ ଗୁଟେ କଥା ଯେ ବେଡସିଟ୍ ଯେନ୍ ମଙ୍ଗେଇଛେଁ ସେଟା ବି କେନ୍ତା ହେଇଛେ, ଘରକେ ଗଲା ପରେ ସେଟାକେ ଲଗାମା ଆମର୍ ଗଦିରେ, କାରଣ ହେଟା ଇଲାଷ୍ଟିକ୍ ବାଲା କିନି, ତ ହେଥିର୍ ଲାଗି ଟିକେ ମନ୍ ଚଞ୍ଚଲ୍ ଅଛି। ଆରୁ ବହୁତେ ମତେ କମେଣ୍ଟ କରସନ୍, "ଦିଦି, ବେଡସିଟ୍ ଚେଞ୍ଜ କର, ବେଡସିଟ୍ ଚେଞ୍ଜ କର।" କାଁ କରବ, କେତେ ବେଡସିଟ୍ ଚେଞ୍ଜ କରବ, ହେନ୍ତା ଲାଗ୍ସି ମତେ ଖାଇ କାଁ। ତ ବସ୍, ଦୁଇ ନମ୍ବର କଥା ସେଟା ଗଲା। ଆର୍ ଗୁଟେ ଜିନିଷ୍ ବନାମି ମୁଇଁ ଆଜ୍ ଅଉ ଆଚାର୍। ଆର୍ ଅଉ ଆଚାର୍ ଯେନ୍ ଦିନ ମୁଇଁ ବନାମି କିନି, ହେଦିନ ହିଁ ଫୁଲ୍ ରେସିପି ଦେମି। ଆଜ୍ ଖାଲି ମୁଇଁ ସିଝେଇ, ବୋଇଲେ କାଟି କରି ସେଟାକେ ଖାଲି ସିଝେଇଥିମି। ଆରୁ ଯେନ୍ ଦିନ 2-3 ଦିନ ପରେ ଶୁଖବା, ଖରା ତ ଭଲ୍ ଦଉଛେ, ଶୁଖିଯିବା ଆରାମସେ। ଶୁଖଲା ପରେ ସେଟାକେ ବନାମି ଆଚାର୍। ମୁଇଁ ଛୋଟ୍ ବେଲେ, ମତେ ଆକ୍ଚୁଆଲି ଛୋଟ୍ ବେଲୁ ହିଁ ମତେ ଇଚ୍ଛା ଅଛି ବୋଲ ତ ଯେ ମତେ ନୂଆ ନୂଆ ଜିନିଷ୍ ବନାବାର୍, ନୂଆ ନୂଆ ଜିନିଷ୍ ବନେଇ କରି ଖାଇବାର୍ ମତେ ଏନ୍ତା ଗୁଟେ ଇଚ୍ଛା ଅଛି। ତ ଛୋଟ୍ ବେଲେ ଗୁଟେ ଥର ବନେଇଥିନି, 8 କି 9 ଏନ୍ତା ପଢୁଥିନି ହେତେବେଲେ ଗୁଟେ। ଆର୍ ଆମର୍ ଘରେ କିନି ଅଉକେ କିନି ବିଷ୍ ଫଲ୍ ବସନ୍, ମାନେ ମୋର୍ ସାନ୍‌ଲି ଭାଇ ବିଷ୍ ଫଲ୍ ଖାଇ ଖୁଆ କରି ମରି ନାଇଁ ଯାଉ ତରେ ବଲସି। ତ ହେଇଟା ମୁଇଁ ଥରେ ବନେଇଥିଲି, ବାକି ଏଥର ଫିର୍ ବନାମା ଶାଶ୍ ଘରେ। ତ ଚାଲନ୍ ଫିର୍ ବେଶୀ କଥାବାର୍ତ୍ତା ନାଇଁ ହନା, ଭିଡ଼ିଓ ବହୁତ ଲମ୍ବା ହେଇଯାସି। କେବେ କେବେ କିନି ଆମର୍ ଜୀବନରେ ଆମେ ବହୁତ ବହୁତ ବଡ଼ କିନି ଡିସିଜନ୍ ନେଇଯାଏସୁଁ ଆମେ, ଯେନ୍ତା କି ମାନେ ଗଲତ ଡିସିଜନ୍। କାଣା ହେଇଛେ ଦେଖ ହେଁ, ମୁଇଁ ଆକ୍ଚୁଆଲି ଅଧିକା କଞ୍ଜୁସ୍ ବି ନାଇଁ ହେବାର୍ କଥା। ତ ମୁଇଁ କିନି 1.5 GB recharge କଲି। ସବୁଥର ତ ବର୍ଷେର ରିଚାର୍ଜ କରସି, ଲେକିନ୍ ଏଥର ଟିକେ ପଇସା ଅଭାବରୁ 1.5 GBର ରିଚାର୍ଜ କରି ପକାଲି। ଆରୁ ସେନ କିନି ମୁଇଁ ଭାବୁଛେ 5G ପାଏବା, ଦେଖଲା ବେଲେ ସେନ 4G ପାଉଛେ, 5G ଆସବାର୍ ନାଇଁ। 5G ଦେଖାଲେ ବି 5G ନାଇଁ ଆସବାର୍। ମାନେ ସବୁ ଜିନିଷ୍କେ ଧ୍ୟାନ ଦେଇକରି ମୁଇଁ କରସି, ଲେକିନ୍ କାଲିର୍ କାଣା ହେଲା ମୋର୍ ସାଙ୍ଗେ ଯେ, ମାନେ ମୁଇଁ ଆର୍ କାଣା କହେମି, ମାନେ 50 ଟଙ୍କାର ଲୋଭ ଲାଲଚରେ କିନି ମୁଇଁ ଲସ୍ କରି ପକାମି ଏଥର। ଦିନ ନାହେଲେ ବି 2 ଦିନ ଯଦି କିନି ମୁଇଁ ରିଚାର୍ଜ କରମି 30 ଟଙ୍କାର ବେଲେ ହିସାବ କରନ୍ ଯେ ମାସ ଗୁଟେରେ ମୁଇଁ କେତେ ଟଙ୍କା ରିଚାର୍ଜ କରମି। 50 ଟଙ୍କା ଲାଗି ମୋର୍ କେତେ ଟଙ୍କାର ଲସ୍ ହଉଛି ମତେ କହ। ମାନେ ମୁଇଁ କିନି 50 ଟଙ୍କାକେ ଲୋଭ କଲି ଆର୍ ଇଛନର୍ ବେଲକେ କିନି ମାନେ 2 ଦିନେ 30 ଟଙ୍କା ରିଚାର୍ଜ କରବାର୍ ଲାଗି ପଡ଼ବା ମତେ ଏକ୍ସଟ୍ରା, କାରଣ ମତେ କିନି ପୁରେ ନାଇଁ, 1.5 GB recharge ନାଇଁ ପୁରେ। 2 GB ତ କେତେ ମୁସ୍କିଲ ସେ 2.5 GB ହିଁ ନାଇଁ ପୁରୁଥିଲା, ମତେ କାଣା 1.5 GB ପୁରବା? ମାନେ ଦିନକେ ଫେର୍ ଏକ୍ସଟ୍ରା ଫେର୍ 1 GB recharge କରମି ବେଲେ ଦିନକେ 2 ଦିନେ 30 ଟଙ୍କା ବେଲେ ମୁଇଁ କେତେ ଟଙ୍କା ରିଚାର୍ଜ କରମି? ମାନେ ମୋର୍ ମୁଡ୍ କାମ୍ ନାଇଁ ଦେବାର୍ ଅଛି। ହରବରର ବେଲକେ ଯେତେବେଲେ ରିଚାର୍ଜ କଲିନି, 50 ଟଙ୍କାର ଲୋଭ ଲାଲଚ ମୁଇଁ ଠକେ ପଡ଼ନି। ଚାହା ଟିକେ ପିସି, ପେଟ୍କେ ଯଦି କିଛି ଯିବା ବେଲେ ଭେଲ୍ ମୁଡ୍ ଶାନ୍ତି ହେବା। ଜିତା କରବା ଲାଗି ଦେଇଥିଲା ସେ ମୋର୍ ଟୁକେଲ୍ ପରେ ଜିତା କରବା କେ ନେଇ ଖାଇ ଖାଇ ସାରୁଛୁ। ସବୁଦିନ ସକାଲ ପାଏଲେ ଘାଏ ମୁଇଁ ଚୁଆଁ ଶାଲ୍‌କେ ଧୁଇସି, ଫେର୍ ବି ଏତ୍କି ପତର୍ ପଡ଼୍ସି ଯେ ମୁଇଁ ଦୁଖେ ନା କାଏଁ କହେମି, କଥା କହି ନାଇଁ ପାରୁଛେଁ। ତ ଆସିଗନି ମୁଇଁ, ଆରୁ ଦେଖୁଛ କିନି ବାଲ୍ଟିରେ ପାଏନ୍ ଥିଲା, ସେନ ବି କେତେଟେ ପତର୍ ପଡ଼ିଥିଲା। ତ ଆସ୍ନି ମୁଇଁ ଚୁଆଁ ଶାଲ୍‌କେ, ଆରୁ ମୁଇଁ କାଣା କରୁଛେଁ, ପହେଲା ମୁଇଁ ଇଟା ଯେନ୍ ଭାଜି ଶାଗ୍ ଟିକେ ବାଛିଛେଁ, ତାପରେ ଚାଉଲ୍ ଟିକେ ସେଟାକେ ମୁଇଁ ଟିକେ ଧୁଇ ପକାମି, ଚନା ଟିକେ ଧୁଇ ପକାମି, ସବୁକେ ଧୁଇ ଧୁଆ କରିକିନି ଏକା ସାଙ୍ଗେ ନେଇଯିମି। ଆଲୁ ଆର୍ ଚନାକେ କରି ମୁନଗା ଦେଇକରି ନାଇଁ, ଖଡ଼ା ଦେଇକରି ରାନ୍ଧମି। ମୁନଗା କେନ୍ ଆଡ଼ୁ ଆଜକାଲ୍ ମିଲସି ହେଲା କାଁ। ତାପରେ ଚଉଲ୍‌କେ ବି ନେମି ବସେଇଦେମି, ଭାଜି ଶାଗ୍‌କେ ବି ନେମି ବସେଇଦେମି, ମାନେ ସବୁ ଏକା ସାଙ୍ଗେ ହିଁ ଧୁଇ ପକଉଛେଁ। ନଦୀର୍ ପାଏନ୍ ଆସ୍ଲା ବେଲ୍‌କେ ଜଲ୍ଦି ଜଲ୍ଦି ମୁଇଁ କବାର୍ ମାନେ କରିଦେତି ବେଲେ ମତେ ଚୁଆଁର୍ ପାଏନ୍ ଘିଚବାର୍ ଲାଗି ନାଇଁ ପଡ଼ତା, ଆର୍ ମୋର୍ କୋମଲ୍ କୋମଲ୍ ହାତ୍‌କେ କିନି ଏତ୍କି ଦୁଃଖ୍ ନାଇଁ ହେତା। ଲେକିନ୍ ଇଟା ବି ବହୁତ୍ ଦୁଃଖର୍ କଥା ହେ ଯେ କିନି ସେ ନଦୀର୍ ପାଏନ୍ ଯେତେବେଲେ ଆଏସି ସେତେବେଲେ ମୁଇଁ ରାନ୍ଧି ନାଇଁ ପାରେ, ଆର୍ ଜଲ୍ଦି ଯଦି ରାନ୍ଧମି ବେଲେ ଦେବ୍ ମୁହଁରୁ କଥା ଶୁନବାର୍ ସୁନିଶ୍ଚିତ ଥିସି। ଆର୍ ଆମେ ଆମର୍ ହିସାବେ କେନ ଜିଇସୁଁ ଆର୍ ଖାଏସୁଁ? ଆମେ ତ ଆମର୍ ଛୁଆ, ଆମର୍ ଘଇତା, ଆମର୍ ଲୋକର୍ ବାକର୍ ହିସାବରେ ବି ଚଲସୁଁ। ଆର୍ ଆମ୍‌କେ ଲାଗ୍ସି ଯେ କିନି ଆମେ ଇ ଘରର୍ ମହାରାନୀ, ଲେକିନ୍ ଆମ୍‌କେ କିଏ ଗୁଟେ ବି ନାଇଁ ପଚରା ହେ। ମିନ ଗୁଟେ ବି ଆସିକରି ମି କରି କରି ପଲେଇ ଯିବା କେତେବେଲେ ଯେ ଆମେ ସୋର୍ ବି ନାଇଁ ପାଉଁ। ଆମେ ହେତ୍କି ଦୁଖୀ ଲୋକଟେ। ଇନ ପ୍ରେସର୍ କୁକର୍‌ର ଯେନ୍ ନଟ୍‌ଟା ଢିଲା ହେଇଯାଇଥିଲା, ତ ସେଟାକେ ମୁଇଁ ଚଖୁ ସାହାଯ୍ୟରେ ଟାଇଟ୍ କରୁଥିନି। ପ୍ରେସର୍ କୁକର୍‌ରେ ମୁଇଁ ଆଜ୍ ଇଟାକେ ଅଉ ସିଝାମି କିନି, ହେଥିର୍ ଲାଗି ସେ ଭିଡ଼ିଓଟା ମୁଇଁ ଏକ୍ସଟ୍ରା ଆନମି, କାଏଁଥିର୍ ଲାଗି କି ଆମର୍ ଝୁନୁ କହିଛେ ମତେ ଅଉ ଆଚାରର ରେସିପି ଟିକେ ବତାବୁ ବୋଲିକରି। ତ ମୁଇଁ ରେସିପି ବତାଲେ କାଏଁ କରବ, ସେ ବନାବା ଥୋଡ଼ି, ବସ୍ ଖାଲି ଦେଖବା ବୋ, ହେଥିର୍ ଲାଗି ପରେ ସେଟା ଅଲଗା ସେ ମୁଇଁ ରେସିପି ବନାମି। ତାପରେ ଭାତ୍ ଟିକେ ବସେଇ ଦେଇଥିଲି, ଆର୍ ଏକା ସଙ୍ଗେ ଯେହେତୁ ଚାରିଟା ଚୁଲ୍ହା ଅଛି, ଚାରିଟା ଏକା ସାଙ୍ଗେ ରାନ୍ଧି ପକାଲେ ବି ଚଲି ଯାଏସି। ତ ଇନ ମୁଇଁ ମୁନଗା ଯେନ୍ ଖଡ଼ା ନାଇକେଁ, ଖଡ଼ାକେ ଇଟା ମୁଇଁ କାଟୁଥିନି। କାଲି ରାନ୍ଧିଥିନି ତ ଭଲ୍ ଲାଗୁଥିଲା, ଯେନ୍ ଭିଡ଼ିଓଟା ଆପଣମାନେ ସକାଲେ ଦେଖିଛନ୍, ହେଥିର୍ ଲାଗି ମୁଇଁ ଭାବଲି ଆଜ୍ ଫିର୍ ଥରେ ରନ୍ଧା ରୁନ୍ଧି କର୍ମା। ଭଲ୍ ଲାଗଲେ କିନି ଡେଲି ଡେଲି ଖାଇଲେ ବି ଭଲ୍ ନାଇଁ ଲାଗେ, ଆର୍ କାଲିର୍ ଭଲ୍ ଲାଗୁଥିଲା ବେଲେ ଆଜ୍ ଭଲ୍ ଲାଗ୍ବା ବୋଲି କିଛି ଗ୍ୟାରେଣ୍ଟି ବି ନାଇଁ ସେ। ତ ଇନ ତାର୍ ପରେ ମୁଇଁ ଖଡ଼ାକେ କାଟ୍ନି ଯେ କିନି କାଏଁ କରବ, ଏତ୍କି ବଜର୍ ଯେ କିନି ଚଖୁ ବି ଭାଙ୍ଗି ଯିମି ରେ ମୁଇଁ ବୋଲିକରି ଭାବୁଥିଲା। ଲାଷ୍ଟକେ ମୁଇଁ କହେନି ଯେ ନେଇ ରେ ଚଖୁ, ତୁଇ ନେଇ ଭାଙ୍ଗ, ମୁଇଁ ଖଡ଼ାକେ ପଛେ ଧୀରେ ଧୀରେ ରକ୍ ରକେ ରକ୍ ରକେ କାଟିଦେମି ବୋଲିକରି। ତ ସେଟାକେ ବି ଘାଏ ସିଝାବାର୍ ଲାଗି ପଡ଼ବା, ନୁନ୍ ଟିକେ ଦେଇକରି ତାହାକେ ବି ଘାଏ ସିଝାମି। ଧୁଇ କରି ଇଟା ମୁଇଁ ଅଲରେଡ଼ି ଆନି ସାରିଛେଁ, ଫେର୍ ଥରେ ଆର୍ ଧୁଇବାର୍ ଲାଗି ନାଇଁ ପଡ଼େ। ତ ଇନ ପିଆଜ୍ ଆର୍ ମିର୍ଚା ଟିକେ ଭାଜି ଦଉଛେଁ, ଭାଜି ଶାଗ୍‌କେ ଖଡ୍ଡିମି ହେଥିର୍ ଲାଗି। ପାତଲ୍ ଘଣ୍ଟା ଦେଇକରି ଖଡ୍ଡିସନ୍ କି ଆପଣମାନେ କେନ୍ତାରେ ଖଡ୍ଡିସନ୍, ମତେ ଘାଏ କମେଣ୍ଟ କରିକି ଜଣାବ। ତ ମତେ ଭଲ୍ ଲାଗ୍ବା। ତ ଭିଡ଼ିଓ ଯଦି ଭଲ୍ ଲାଗ୍ସି ବେଲେ ଗୁଟେ ଲାଇକ୍ ବି କରିଦେଇଥିବ, ଯେହେତୁ ଆମେ ଆପଣମାନଙ୍କର ଗୁଟେ ଲାଇକ୍‌ର ଭୁଖା। ଭାତ୍ ଶାଗ୍ ନାଇଁ ଦେଲେ ନାଇଁ ପଛେ ଦିଅ, ପଇସା ପତର୍ ନାଇଁ ଦେଲେ ଫେର୍ ବି ଚଲବା, ଲେକିନ୍ ଆମେ ଆପଣମାନଙ୍କୁ ଗୁଟେ କମେଣ୍ଟ, ଗୁଟେ ଲାଇକ୍‌ର ଭୁଖା ଏ, ଆର୍ ସେଥିର୍ ଭୁକେ ହିଁ ଆମେ ମରୁଥିସୁଁ, ସତ୍ କହବାକେ ଗଲେ ହେବା। ତ ଇନ ତାପରେ ସିମଲା ମରିଚ୍ କାଲି ନାଇଁ ମିଶାଲ ବୋଲିକରି କହୁଥିଲେ। ତ ସିମଲା ମରିଚ୍ ମିଶାଲେ କାଣା ହେସି ଦେଖ, ଗରମ୍ ଗରମ୍ ଖାଏବ ବେଲେ ଭଲ୍ ଲାଗ୍ସି, ଲେକିନ୍ ଥଣ୍ଡା ହେଲା ପରେ ଟିକେ ପେଚ୍ କରସି, ଭଲ୍ ନାଇଁ ଲାଗେ। ହେଥିର୍ ଲାଗି କିନା ମୁଇଁ ସିମଲା ମରିଚ୍ ନାଇଁ ମିଶଉଥିନି। ଫେର୍ ବି କାଲି କହିଛନ୍ ବେଲକେ ଆଜ୍ ଫେର୍ ଆସ୍ଲେ ହୁରି ବି ପାରନ୍, ଆରୁ ବାହାରୁ ଆସ୍ବେ ଯେତେବେଲେ ବେଲେ ଯେନ୍ ମଣିଷ୍ର ମୁଡ଼୍ ବି ଇରିଟେଟ୍ ହେଇଥିସି, ହେଟା ତ ଆମେ ନାଇଁ ସେ ଯେ ପଥର୍ ଥି ପିସ୍ଲା ମଣିଷ୍ ତ ବିଲକୁଲ୍ ନାଇଁ ସେ ଯେ ବାହାରୁ ଆସ୍ଲା ପରେ ବି ଆମର୍ ମୁଡ଼୍‌କେ ଆମେ କୁଲ୍ ଡାଉନ୍ କରିକିରି ଆସ୍ମୁ। ହଁ, ଘରକେ ଗଲା ପରେ ଆମେ ହେଇ ରନ୍ଧା ଘରକେ ହିଁ ଢୁକବାର୍ ଅଛେ ବୋଲିକରି। ତ ପିଲାମାନେ ବାହାରୁ ଯେତେବେଲେ ଆଏସନ୍, ସେମାନକେ ସବୁ ଜିନିଷ୍ଟା ପରଫେକ୍ଟ ସେମାନକେ ଖାଏବାର୍ ଲାଗି ଚାର୍ ଥର୍ ଗୋଡ଼ୁ ଧରିକରି ପଛେ ପଛେ କିନ୍ଦ୍ରିବ, ସେମାନକର୍ ଆଗେ ପଛେ ନେଇକେଁ ଦୁମ୍ ହିଲାବ, ତାପରେ ଯେ ସେମାନକେ ଭଲ୍ ଲାଗ୍ସି। ତ ମୁଇଁ ବି ହେଇ ପ୍ରକାରର ଏବେ ଶିଖିଗନି ନା, ଆରୁ ମୋର୍ ମନ୍ ଭିତରେ ଯାହା ବି ଥାଉ, ଫେର୍ ବି ମୁଇଁ ସେ ଲୋକର୍ ଆଗେ ପଛେ କିନ୍ଦ୍ରୁଥିସି। କାଁ କରବ, ମୁନୁଷ୍କେ ଖୁସ୍ ରଖବାର୍ ଲାଗି ହେଲେ ଇ ଲୋକର୍ ଆଗେ ପଛେ ବି କିନ୍ଦ୍ରିବାର୍ ଲାଗି ପଡ଼୍ସି, କାରଣ ଆମେ ତ ଦେବଦାସିଆ ବାଗି ଲାଗୁଛେ। ଆର୍ ମୁଇଁ ତ ମୋର୍ ମୁନୁଷ୍ର ଦାସିଆ ବାଗି ଫିଲ୍ ହେଲାନ ମତେ। ଆର୍ ମୁଇଁ ମୋର୍ ମୁଡ଼୍ ଆର୍ ନାଇଁ ଚଲାବାର୍ ନା, ହାତ୍ ଗୋଡ଼୍ କାଣା, ମୋର୍ ଟୁଣ୍ ବି ନାଇଁ ଚଲାବାର୍ ନା, ଆର୍ ମୁଇଁ କିଛି କହେବାର୍ ବି ନାଇଁ ନା। ଆଏଜକାଲ୍ ସେମାନେ କଲେ ଭଲ୍, ନାଇଁ କଲେ ଭଲ୍, ଇଟା କଲେ ଠିକ୍, ସେଟା କଲେ ଠିକ୍, ମାନେ ସବୁ କଥାଟା ସମାନ। ତ ଲାଷ୍ଟକେ କିନି ମୁଇଁ ଏବେ ବେଡ଼ସିଟ୍‌କେ ବିଛାମି, ବହୁତ ହି ଏକ୍ସାଇଟେଡ୍ ଅଛେଁ, ଯେହେତୁ ମୁଇଁ ଶାଗ୍ ବସେଇ ଦେଇ ସାରିଛେଁ ଅଲରେଡ଼ି। ତ ବହୁତ ହି ଖୁସ୍ ଅଛେଁ ଯେ ମୁଇଁ ମାନେ ପଲଙ୍ଗ ଫଲଙ୍ଗ ସବ୍ ସଫା କରିଦଉଛେଁ, ଜଲ୍ଦି ସେ ସଫା ସୁତରା କରି କରି ମୁଇଁ ବିଛାମି ବୋଲିକି ନୂଆ ବେଡ଼ସିଟ୍। ହେଁ, ଦେଖୁଛ କେତେ ଖୁସ୍। ଯେନ୍ ନାଇଁ କହେସନ୍ କେଁ, ନିଜେ ଯେତେ ଅଧିକା ଖୁସ୍ ରହେବ, ନିଜର୍ ଖୁସିକେ ନିଜର୍ ହିଁ ନଜର୍ ଆଗ ଲାଗ୍ବା ବୋଲିକରି, ତ ମୋର୍ ଖୁସିକେ ବି ମୋର୍ ହିଁ ନଜର୍ ଆଗ ଲାଗିଥିଲା। ଆର୍ ମୁଇଁ ପାଇଥିନି ବଡ଼ା ଦୁଃଖ, କାଣାକେ କହେମି। ମୁଇଁ କିନି ଏଡ଼େ ବଡ଼୍ ବାଲା ଆଲୁଟେ, ମାନେ କେଁ ପ୍ରକାରର ମୁଇଁ ଗଦିଟେ ଆନଲି, ନା ମୋର୍ ପଲଙ୍କକେ ଫିଟ୍ ଆସୁଛେ, ନା ଯେନ୍ତା ବେଡ଼ସିଟ୍ ମଗାଲେ ଫିଟ୍ ଆସୁଛେ। ମାନେ ଇ ବେଡ଼ସିଟ୍‌କେ ବି ମୁଇଁ ଏତ୍କି ଥର ବିଛାବାର୍ ଲାଗି ଚେଷ୍ଟା କନି ନା, ମୁଇଁ ଲାଷ୍ଟକେ ଥକି ସାରିଛେଁ। ମାନେ କାଣା ଆର୍ କହେମି, ଗୁଟେ ଆଡ଼ୁ ଲଗାମି, ଗୁଟେ ଆଡ଼ୁ ହିଟି ଯାଉଛେ, ଗୁଟେ ଆଡ଼ୁ ଲଗାମି, ଗୁଟେ ଆଡ଼ୁ ହିଟି ଯାଉଛେ। ମାନେ ନା ଡବଲ୍ ବେଡ଼୍‌ରେ ଯାଇଛେ, ନା କିଙ୍ଗ ସାଇଜ୍‌ରେ ଯାଇଛେ, ନା କୁଇନ୍ ସାଇଜ୍‌ରେ ଯାଇଛେ, କେନ୍ ସାଇଜ୍‌ରେ ଯାଇଛେ ଇଟା ମୁଇଁ ଯେ ମୁଇଁ ନିଜେ ବୁଝି ନାଇଁ ପାରୁଛେଁ, ବିଶ୍ୱାସ କରୁନ୍। ତ ଦେଖୁ, ଫେର୍ ଆର୍ ଥରେ ଟ୍ରାଏ କରୁଛେଁ, ଆର୍ ନାଇଁ ହେଲେ କିନି ଇଟାକେ ରିଟର୍ନ ମାରମି, ଜରି ରଖିଛେଁ ଥାଲି ନି ପିକବାର୍। ନାଇଁ ଯଦି ବିଛେ ନାଇଁ ହଉଥିବା ବେଲେ ଘିନି କରି କେନ୍ ଲାଭ କହ କିନି? ତ ଦେଖୁଛେଁ। ଘିଚି ଟାନି କରି ଲଗାଲା ପରେ ବି ନାଇଁ ଲାଗଲା ବେଡସିଟ୍, ମାନେ ଦୁଇ କୁନ୍‌କେ ଲାଗୁଥିଲା, 3 ନମ୍ବର କୁନ୍‌କେ ବି ଲାଗୁଥିଲା, 4 ନମ୍ବର କୁନ୍‌କେ ବିଲକୁଲ ବି ନାଇଁ ଲାଗୁଥିଲା। ଆମର୍ ଗଦି ସେ ବଡ଼୍ ଅଛେ କି ବେଡସିଟ୍ ସେ ଛୋଟ୍ ଅଛେ, ମୁଇଁ ହେ ଜିନିଷଟା ବୁଝି ନାଇଁ ପାରଲି। ଆର୍ ମୁଇଁ ଘିଚି ଟାନି କରି ବି ଲଗାବାର୍ ଲାଗି ଚେଷ୍ଟା କଲି, ଇଆଡ଼ୁ ଭେଲ୍ ଲାଗ୍ବା, ସିଆଡ଼ୁ ଭେଲ୍ ଲାଗ୍ବା ବୋଲିକରି ଲାଷ୍ଟକେ ମୁଇଁ ହାରିଗଲି। ଆରୁ ମୋର୍ ମନଟା ହେଇଗଲା ବହୁତ ହି ଖଟା, କାରଣ ମତେ ଇଟାନ ବହୁତ ହି ଆଶା ଥିଲା ଯେନେକେ ବହୁତ ସୁନ୍ଦର ଲାଗୁଛେ ମତେ ବୋଲିକରି। ମାନେ ଅତିରୁ ଅତି ଖୁସ୍ ଯଦି ହେବନି, ନିଜର୍ ହି ନଜର୍ ଲାଗିଯିବା। ଲାଷ୍ଟକେ ମନକେ ମାରି କରି ଗନି ଆର୍ ବେଡସିଟ୍‌କେ ଜହତି କରି ପ୍ୟାକ୍ କଲି। ଫେର୍ ରିଟର୍ନ ମାରନି ତ ରିଟର୍ନ ବି ନାଇଁ ହେଲା, ଏକ୍ସଚେଞ୍ଜ ହେବା ବୋଲିକରି କହେଲା। ତାପରେ ହଁ, ଏକ୍ସଚେଞ୍ଜ ହେଲେ ହେଇଯାଉ, ଟିକେ ବଡ଼୍ ସାଇଜ୍‌ର ହେଲେ ଆସୁ, ଛୋଟ୍ ସାଇଜ୍‌ର ଆସିଛେ ବେଲକେ ବେନି। ଆର୍ ଥରେ ଯଦି ଆସ୍ବା ଆର୍ ଫେର୍ ବି ଛୋଟ୍ ଆସ୍ବା ବେଲେ ମୁଇଁ ଆର୍ ଟୋଟାଲି ହି ଆରୁ ଇଟାକେ ଏକ୍ସଚେଞ୍ଜ ନାଇଁ କରେ, ରଖିଦେଇଥିମି। ଇନ୍ ଫ୍ୟୁଚର୍ ଯଦି ଆମେ ଅଲଗା କେନ୍ ପଲଙ୍କଟେ କି କେନ୍ ଗଦିଟେ ଆନମୁ, ସେନ ପଛେ କଭର୍ ଚଢ଼େଇ ଦେମି, କାଁ କରବ? ଫିର୍ ଜୁନାଟାକେ ହି ମତେ ବିଛାବାର୍ ଲାଗି ଫେର୍ ଥରେ ପଡ଼ଲା। ତ ଇ ସବୁ ଦୁଃଖର୍ ମାନେ ମତେ ଆର୍ କାଣାକେ କହେମି। ତାପରେ ସେ ଭିତରେ ଭାଜି ଶାଗ୍‌ଟା ହେଇଯାଇଥିଲା ନା, ଆଉ ଇଆଡ଼କେ କିନି ତରକାରୀକେ ମୁଇଁ ମାନେ ବସାବାର୍ ଥିଲା, ତ ଆଲୁକେ ଟିକେ ଭାଜିଦେଲି। ତାପରେ ଇନ ମସଲା ପତର୍ ସବୁ କଷିଦେଲି, ଆରୁ ଆଲୁକେ ଆରୁ ଯେନ୍ ସେ ସିମଲା ମରିଚ୍ ନେକେ ହେଟାକେ ଦେଇଦେଲି, ଆରୁ ଟିକେ ବାକି ଭାଜି କରି ସେନ ଖଡ଼ାକେ ଆରୁ ଚନାକେ ଯାହା ବି ଥିଲା ସବୁକେ ଇନ ଦେଇ କରିକିନି ମାନେ ଢାକି ଢୁକା ଭାଜି ଭୁଜା କରି ଢାକି କରି ସିଝେଇବାର୍ ଲାଗି ଛାଡ଼ିଦେମି। ଆଏଜ୍ କିନି ମଗଫଲି ଦୁରା ସିଝାମି ମୁଇଁ, ଯେନ୍ଟାକି ଆମର୍ ଘରୁ ମୁଇଁ ଆନିକରି ଆଇଛେଁ। ତ ଇନ ଦେଖିପାରୁଥିବେ, ଆରୁ ଇଟା ମୁଗଫଲି ଦୁରା ଆଇଛେଁ ବେଲକେ କିନି ସିଝାସି ବୋଲଛେଁ। ଏଟାକେ ଧୁଇ ଧୁଆ ଦେଲି ଭଲସେ କରି, ତାପରେ ନେଇକରି ଇଟାକେ ନୁନ୍ ଟିକେ ଦେଇକରି ସିଝେଇ ଦେନି। ତ ଇ ଯେନ୍ ମୁଗଫଲିଟା କିନି ଟିକେ ମାନେ ଛୋଟ୍ ଛୋଟ୍, ମାନେ ସେ ପଚଙ୍ଗି ନାଇଁ କହେସନ୍ କେଁ, ହେନ୍ତା ଟାଇପ୍‌ର ଅଛେ। ମୁଗଫଲି ସିଝବାର୍ ଭିତରେ ଆମେ ଯେନ୍ ହେୟାର୍ ରିମୁଭର୍ ଯେନ୍ ମଙ୍ଗେଇଛୁଁ, ସେଇଟାକେ ଟିକେ ଲଗାମା। ତ ମୋର୍ ମୁହୁଁରୁ କିନି ହେୟାର୍ ରିମୁଭର୍ ନାଇଁ ବାହାରି କରି ହେୟାର୍ ରିମୁଭଲ୍ ବାହାରିସି, ସତ୍ କହବାକେ ଗଲେ ହେବା। ତ ଇଟା ସଙ୍ଗେ କିନି ଗୁଟେ ବ୍ରଶ୍ ବି ଫ୍ରି ଆସିଥିଲା, ଯେନେ ବହୁତ ସଫ୍ଟ ଥିଲା ଆରୁ ବହୁତ ହି ସଫ୍ଟ ଲାଗୁଥିଲା। ତ ମତେ ତ ଭଲ୍ ଲାଗଲା, ବ୍ରଶ୍‌ର କିଛି କାମ୍ ନାଇଁ ନା ଫିର୍ ବି। ତ ଇଟା ଲଗାବାର୍ ଲାଗି ବ୍ରଶ୍‌ର ବହୁତ ହି ଜରୁରୀ। ଆର୍ ଯେତେବେଲେ ବି ଇଟା ଲଗାବ, ତମର୍ ସୁନାର, ରୂପାର, ତମ୍ବାର ଯାହା ଯାହା ବି ପିନ୍ଧିଥିବ, ସେଟାକେ ଖୁଲବାର୍ ଲାଗି ପଡ଼ବା। ନାଇଁ ହେଲେ ତମର୍ ମାନେ ଇଥି କିଛି ବି ସ୍ମେଲ୍ ତ ବିଲକୁଲ ନାଇଁ ଆସୁଥିଲା, ମତେ ତ ବିଲକୁଲ ହି କିଛି ସ୍ମେଲ୍ ନାଇଁ ଆସଲା। ଯେତେବେଲେ କିନି ପାଏନ୍‌ରେ ଗୁଲି କରି ମୁଇଁ ଲଗାନି, ସେତେବେଲେ ଏଖା ଟିକେ ଯେନେ କେଁ ଭିଟ୍ ଟାଇପ୍‌ର ଏନ୍ତା ବାସ୍ନା ଆସୁଥିଲା। ତ ଇନ କିନି ମୁଇଁ ଯେତେବେଲେ ପାଏନ୍ ମିଶଉଥିଲି, ସେତେବେଲେ ଛନ୍ ଛନ୍ ଛନ୍‌ର ଟିକେ ଆବାଜ୍ ଆସ୍ଲା। ଆର୍ ମୁଇଁ କିନି ଘର୍ ଭିତରେ ବାଜୁଛି କି ବାହାରେ ବାଜୁଛି, କେନ୍ ଲୋକ ଛନ୍ ଛନ୍ କରି ବାଜୁଛି ବୋଲି। ତାପରେ ଜାନ୍ଲି ଯେ ସେ ଆମ ନାନୀର୍ ତାର୍ ଟୁକିଲ୍ କିନି ଝୁମକା ପାଞ୍ଜୁଲ୍ ପିନ୍ଧିଛି ଆର୍ ତାକର୍ ଦୁଆରେ କିନ୍ଦୁରୁଛେ ବୋଲିକରି ଆବାଜ୍‌ଟା ଆମର୍ ଦୁଆର୍ ପତେ ଆସୁଛେ। ତ ମତେ କିନି ଡର୍ ଟିକେ ଲାଗଲା, ମାନେ ମନ୍ ଭିତରୁ ଗୁଟେ କେନ୍ତା ଡର୍ ଲାଗଲା ବୋଲ ତ ମୁଇଁ ନାଇଁ ଜାନେ। ଆର୍ ମୁଇଁ ହେନ୍ତା ବି ବହୁତ ମାନେ ଛେରେଇଟା ତ ନାଇଁ ସେ। ତ ଆପଣମାନଙ୍କୁ ମୁଇଁ ବତଉଛେଁ ଯେ ମୋର୍ ହାତ୍‌ରେ କେତେ ହେୟାର୍ ଅଛେ, ଆଉ ଏତେ ସାରା ବାଲ୍ ନାଇଁ କେଁ, ଇଟା ସବୁ କ୍ଲିନ୍ କର୍ମା। ତ ପହେଲା ଇନ ମୁଇଁ ଲଗେଇ ପକାଲି ଯେ ଟିକେ ଟ୍ରାଏ କରୁଛେଁ ବୋଲ ତ, ତାର୍ପରେ ଫେର୍ ଇଟା ଶୁଖବାର୍ ଲାଗି 10 ମିନିଟ୍ ବି ଛାଡ଼ି, ମାନେ 10 ମିନିଟ୍ ନାଇଁ ବି ଲାଗଲା, ପଙ୍ଖା ତଲେ ଟିକେ ବସ୍ନି ବେଲକେ କିନି ପୁରା ଶୁଖିଗଲା। ଇନ ତୁନ୍‌କେ କିନି ମୁଇଁ ଭଲ୍‌ସେ କରି ଏନ୍ତା ଭାଜି ଦେନି, ଆଉ ତାପରେ ପଙ୍ଖା ତଲେ ଟିକେ ବାଗି ବସିଦେନି, ଯେନ୍ତା କିନି ଶୁଖିଗଲା, ପୁରା ଶୁଖିଗଲା। ସୋ 15 ମିନିଟ୍ ପରେ ଇଟା ଶୁଖି ସାରିଛେ, 15 ମିନିଟ୍ ନାଇଁ ବି ଲାଗି। ବାକି ମତେ କିନି ଇଟା ଜଲୁଛେ ଭିତରେ ଆର୍ ଖୁଜଉଛେ। ସେନ ନୋ ଇରିଟେସନ୍, ନୋ ହାର୍ମଫୁଲ୍ କାଣା ଲେଖା ହେଇଥିଲା, ଲେକିନ୍ ମତେ ଲାଗୁଛେ ଇଟା ଖୁଜଉଛେ। ତ ମୁଇଁ କିନି ସଫା କରିଦଉଛେଁ। ହାତରେ ଖୁଜଉଛେ, ଗୋଡ଼ରେ ଲଗେଇଛେଁ କିନି ନାଇଁ ଖୁଜାବାର୍, ବାକି ଇଟା ଖୁଜଉଛେ ମତେ। ତ ବହୁତ ଖୁଜଲି ହଉଛେ। ପୁରା ହି ସିରସିରା, ମାନେ କାଣା କହେମି ଆରୁ, ପୁରା ସିରସିରା। ହାତ୍ର ତ ଟିକେ ହେୟାର୍ କମ୍ ଅଛେ, ବାକି ଗୋଡ଼ର ତ ବହୁତ ଅଛେ। ବାକି ଗୋଡ଼ର ତ ଦେଖିଲେ ଜାନି ହେବା। ଇଟା ତ ପୁରା ପୁରା ହି ପଲେଇ ଯାଇଛେ, ପୁରା ସିରସିରା ହେଇଯାଇଛେ। ପୁରା ଚିକନ୍। ଗୋଡ଼ର ଦେଖ୍ସି ପହେଲା, ତାପରେ କହୁଛେଁ। ମାନେ ଟୋଟାଲି ସାଫ ପୁରା, ମାନେ କାଣା କହେମି, ପୁରା ସଫା, ମାନେ ନିଟ୍ ଆଣ୍ଡ କ୍ଲିନ୍। बहुत ही अच्छा प्रोडक्ट है। ଆକ୍ଚୁଆଲି ମୋର୍ ହାତେ ମଚ୍ଛର ଚାବିଛେ, ସେଥିର୍ଲାଗି ସାୟଦ୍ ଖୁଜଉଥିଲା। ଗୋଡ଼ଟା ତ ବିଲକୁଲ ବି ନାଇଁ ଖୁଜାଲା, ବିଲକୁଲ ବି କିଛି ନାଇଁ ଲାଗଲା। ହାତ ଧୋଇ କରି ଆସି ରହ। ମତେ ତ ବହୁତ ପସନ୍ଦ ଆସ୍ଲା ଇ ପ୍ରଡକ୍ଟ, ଆରୁ ଇଟା ନେଚୁରାଲ ବୋଲିକରି ଲେଖା ହେଇଛେ। ଆରୁ କାଣା କହେମି, ହାତରେ ମୋର୍ ଇଲଗ୍ ମଛିଟେ ଚାବିଛେ, ସେଥିର୍ଲାଗି ସାୟଦ୍ ଖୁଜଉଥିଲା। ବାକି ଗୋଡ଼ରଟା ମତେ କିଛି ବି ଫିଲ୍ ନାଇଁ ହେଲା, ଆରୁ ପୁରା ବାଲ୍ ସଫା ହେଇଯାଇଛେ। ମୁଇଁ ତ ଇଟାକେ କିନି ମାନେ ଏତେ ଏତେ ଲଗେଇ ପକାମି ଗୋଡ଼ରେ। ଗରମ ମସଲା। ଏତ୍କି ଦିନ ଭିତରେ କିନି ଆମେ କେଁ ସରଫ ୟୁଜ୍ କରସୁଁ, କେଁ ତେଲ୍ ୟୁଜ୍ କରସୁଁ, ଆଜକେ 11 ବର୍ଷ ହେଲା। ଆମେ କେନ୍ ମସଲା ୟୁଜ୍ କରସୁଁ, ଆମ ଘରେ କାଣା ଅଛି, କାଣା ନାଇଁ, ଦେବ୍ ମାନେ କିଛି ନାଇଁ ଜାନିଥାଇ। ବିଶ୍ୱାସ କରିବେ, ଆମେ କେତେ ଟଙ୍କିଆ ଜିରା ଆନସୁଁ, ଧନିଆ କେତେ ଟଙ୍କାର ଆନସୁଁ, ମାନେ ଘରର ଇ ଜିନିଷ୍ ମାନେ କିନି କେବେ ବି ସୋର୍ ନାଇଁ ପାଇବା। ଏଥର ଯେତେବେଲେ କିନି ଅନେକ କରାଲି ହେଲକେ କିନି ମାନେ କାଣା ଆନିଛନ୍ ଯେ କାଣା ନାଇଁ କି ଜାନି। କାଏନ୍ତା ଆମେ ଇଲାଇଚି ବାଲା ଚାହା ପିଇସୁଁ, ଲେକିନ୍ ଏଥର କିନି ସିମ୍ପଲ୍ ବାଲା ଚାହା ଆନିଛନ୍, ଯେନେ କି ନା ଇଲାଇଚି ଥିସି ନା କିଛି ମସଲା ଥିସି। ମନକର୍ କଥା କାଣା କହେମି, ମାନେ ଆମର୍ ଘରେ କାଣା ବନସି କାଣା ନାଇଁ, ବସ୍ ଖାଲି ଖାଏସନ୍ ପିଇସନ୍, ବାକି କାଣା ବନସି କାଣା ହେସି କିଛି ନାଇଁ ଜାନନ୍। ଏଥର ଫାର୍ଷ୍ଟ ଟାଇମ୍ ଆଇଛନ୍ ବୋଲିକି କିନି ସବୁ ଜାନିଛନ୍। ଆରୁ ଜିନିଷ୍ ଘରର୍ କେତେ ଖର୍ଚ୍ଚା ହେସି ଯେ ହେଟା ବି ଏଥର ସୋର୍ ପାଇଛନ୍। ନୁନ୍ ତେଲର ଭାଓ ନାଇଁ ହେଇଟା କହେସନ୍ ଯେ। ସୋ ଫାଇନାଲି ସରଲା ରନ୍ଧା ରନ୍ଧି ମୋର୍, ଆରୁ ଯାଏସି ମୁଇଁ ପ୍ୟାକ୍ ଟିକେ ଲଗାମି। ବାକି ହେୟାର୍ କେତେ ଦିନ ପରେ ଗ୍ରୋ ହଉଛେ ସେ ହିସାବରେ ଦେଖାଯିବା, ନାହେଲେ ତ ହେଇ ଜିନିଷ୍ ତ ସବୁ ଜାଗାରେ ମିଲୁଛେ ନି କେଁ। ବାଏ। ତ ଇନ କିନି ଜନା ଦୁଇଟା ମୁଇଁ ପୋଡ଼େ ଆସିଥିଲି, ଆରୁ ନନୀ ଘର୍ ଚୁହ୍ଲା ଥି ବଲ ତ ସେନ ଜୁଏ ଧରି କରି ଏଟା ପୁଡ଼ାନି, ପୁଡ଼େ ସାରଲା ପରେ କିନି ଖାଏମି, ଆର୍ ଭିଡ଼ିଓଟା କିନ ଶେଷ କରମି। ଫିର୍ ଗୁଟେ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ମୁଇଁ ସକାଲେ ଦେଖା କରମି। ଏବେ ଲାଗି ବାଏ ବାଏ, ଟେକ୍ କେୟାର।